ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ଦେଖୁନ୍, ଗୁରୁବାର ଦିନର ଭିଡିଓ ଟିକେ ହେଟା କରିଥିଲି। ଇଟା କେତେ 2:30-3 ଭିତରେ ଇଟା, ଦେଖୁନ୍ କେତେ ବର୍ଷା ହେଇଗଲା ଆର୍ ପବନ ଘଲି ହଉଥିଲା। ଆର୍ ଇଟା ଦେଖୁନ୍, ବର୍ଷାର ଟିକେ ହେଟା ଉଠେଇଛେଁ। ଆର୍ ତାପରେ ମୁଇଁ କଣ୍ଟିନ୍ୟୁ କଲି। ତାପରେ ଶୁକ୍ରବାର ଦିନ 10 ତାରିଖର ଭିଡିଓ ଇଟା ଆପଣମାନେ ଦେଖିପାରବେ, କଣ୍ଟିନ୍ୟୁ ରହୁନ୍। ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ଆଉ ଏଇଟା ଦେଖୁନ୍, ଶୁକ୍ରବାର ଦିନର ଭିଡିଓ ଏ। ଆଉର୍ ମୁଇଁ ସକାଲୁ ଏଟା ଉଠଲି କି ଆର୍ କିଛି ଭିଡିଓ ନାଇଁ କରିନ। ଆର୍ ଏଇଟା 8, 8:30 ହେଇଥିଲାନ। ଆର୍ ଆମର୍ ପାଖର୍ ଘରର୍ ନାନୀ ଘରେ ଗୁଟେ ଘର୍ ବନଉଛନ୍ ବେଲେ ତାକର୍ ପୁର୍ନା ଘରକେ ହେଟା ଟିକେ ଭାଙ୍ଗୁଛନ୍ ଆର୍ ନୂଆ କରି କରବେ ଯେ ସେଟା ଇଟା ଉଟି ସବୁ, ସେଟା ଫିକୁଥିଲେ ବେଲେ ସେ ଯେନ୍ ଭାଙ୍ଗିଥିଲେ ସବୁ ହେଟା ଫିକୁଥିଲେ ବେଲେ ଆମର୍ ସଫିଟ୍ ଗାଡ଼ଟେ ତାପବାର୍ ଥିଲା। ବେଲେ ତାହାକୁ କହେଲି, ହିଆଡ଼େ ନାଇଁ ଫିକି କରି ଇଆଡ଼କେ ଦିଅ ଯେ ଆମେ ତାପି ତୁପା ନେମୁ ବେଲୁ। ଆର୍ ଇଟା ଦେଖୁନ୍, ସେ ତାକର୍ ସେ ଲେବରଟା ହେଟା ସିଆଡ଼େ ଫିକବାର୍ ବଦଲା ଇଆଡ଼କେ ଇଟା ଆନି ଦଉଛନ୍। ବେଲେ ଆମର୍ ଆଜ୍ଞା ଇଟା ଘରେ ଥିଲେ ବେଲେ ହେଟା ସବୁ ସେ ଆନି କରି ଦେଲେ ବେଲକେ ହେଟା ତାପି ତୁପା ନଉଛନ୍। अपने दिमाग का इस्तेमाल करके सब कुछ पता लगा लिया। ଆର୍ ଇଟା ତାପରେ ଟିକେ ପାନି ଧୁଇ ଧୁଆ ନଉଛନ୍, ହେଟା ଅସ୍କଟ୍ ହେଇଥିଲା ଯେ। ଆର୍ ତାପରେ ଦେଖୁନ୍, ମୁଇଁ ଇଟା ଇଆଡ଼େ ପାସ୍ତା ଟିକେ ହେଟା କରିଦଉଛେଁ, ମୁଇଁ ଏଇନା ଗାଧେଇଥାଇନ, ଆଉର୍ ଛୁଆମାନେ ଖାଇବେ ସବୁ ଇଟା ବୋଲିକରି ହେଟା ପାସ୍ତା ଟିକେ କରିଦେଲି। ଆଉର୍ ହେଟା କରି ସାରିଲା ପରେ ଆଉର୍ ଖାଇବାରଟା ମୁଇଁ ନାଇଁ ଦେଖେନ। ଇଟା ଗଧା ପଧା ସାରିକରି ଆମର୍ ନିନି ଟିକେ ପୂଜା କରିଦେଇଥିଲା। ମୁଇଁ ସିଆଡ଼େ ଆଜ୍ଞାକର୍ ସାଙ୍ଗେ ଟିକେ କବାର୍ କମନ ରହିଗଲି ତ, ବେଲେ ଟିକେ ଡେରି ହେଇଗଲା, ବେଲେ ମୁଇଁ ନାଇଁ କରି ପାରଲି। ବେଲେ ଆମର୍ ନିନି ହେଟା ପୂଜା କରିଦେଇଥିଲା। ଆର୍ ତାପରେ ଇଟା ଜଲଖିଆ ଖୁଆଖୁଇ କରି କରି ଇଟା ମଜା ମଜି ମୁଇଁ କରିଦଉଛେଁ ଦେଖୁନ୍। ଆଉ ଆମର୍ ଡ୍ରେନ୍‌ର ସୁବିଧା ନାଇଁ ହେଇଥାଇ ବେଲକେ, ହେଟା ଆମେ ଗାଧବାର୍ ପାଧବାର୍ ପାଏନ୍ ହେନକେ ବଟଉଥିଲୁଁ, ହେଟା ସଫିଟ୍ ଗାଡ଼ କରିଥିଲୁଁ, ହେଟା 7 ଫୁଟ୍‌ର ଗାଡ଼ଟେ କରିଥିଲୁଁ। ବେଲେ ଅଧା ହେଟା ତାପିଥିଲୁଁ ଆର୍ ଅଧା ଥିଲା ବେଲେ ହେଟା ଇଆଡ଼କେ ଫିକୁଥିଲେ ବେଲେ, ଇଆଡ଼କେ ଆନ ବେଲୁଁ ଆର୍ ହେଟା ଦେଇ ଦୁଆ ଦଉଥିଲୁଁ। ଆଉର୍ ଇହାଦେ ତ ଆମର୍ ଡ୍ରେନ୍ ହେଇଗଲାନ, ବର୍ଷେ ହେଇଗଲାନ ଇଟା ହେବାର୍। ଆର୍ ତାପରେ ଇହାଦେ ତ ବହୁତ ସୁବିଧା ହଉଛେ ଆମର୍, ସବୁ ପାଏନ୍ ହେଟା ଇଟା ଡ୍ରେନ୍‌କେ ଯାଉଛେ। ନାହେଲେ ଆଘୁ ତ କେତେ ଅସୁବିଧା ହଉଥିଲା, ହେ ସଫିଟ୍ ଗାଡ଼ ପୁରି ଯାଉଥିଲା ବେଲକେ ଆମର୍ ବାଥରୁମ୍‌କେ ପାଏନ୍ ଆସି ଯାଉଥିଲା। ବେଲେ ଆମେ ସବୁବେଲେ ପାଇପ୍‌ରେ ସିଆଡ଼କେ ବଟଉଥିଲୁଁ, ଆମକୁ ବହୁତ ଅସୁବିଧା ହଉଥିଲା। ଆର୍ ଭଡ଼ା ଘରେ ରହୁଥିଲି, ବେଲେ ଭଡ଼ା ତ ରହେବେ, ତାହାକୁ ଆର୍ ମନା କରି ପାରମା କେଁ ପାଏନ୍ ପକାବାର୍ ଲାଗି? ସେମାନେ ତ ତାକର୍ ଯେତେ ତାର୍ ମାନେ ଇଟା କରବେ ପାଏନ୍‌ର। ବେଲେ ଏଟା ତାର୍ ମାନେ ଆମକୁ ବହୁତ ଅସୁବିଧା ଆଘରୁ ହଉଥିଲା, ଇହାଦେ ଯେ ଆର୍ କିଛି ନାଇଁ। ଇଟା ବର୍ଷେ ହେଇଗଲାନ ଆମର୍ ଡ୍ରେନ୍ ହେବାର୍, ଆମର୍ ସବୁ ବାହାର୍ ଆଡ଼କେ ଯାଉଛେ। ଆର୍ ହେଟା ହେନ୍ତା ଖାଲି ପଡ଼ିଥିଲା ବେଲକେ ଆମେ ହେଟା ତାପି ତୁପା ଦଉଛୁଁ। ଆର୍ ଇଟା ଦେଖୁନ୍, ତାପରେ ହେଟା ମୁଇଁ ରନ୍ଧା ବଢ଼ାର ହେଟା କରିଦଉଛେଁ। ଇଟା ଆମର୍ ଆଜ୍ଞା ତାଲସଜ୍ ଆନିଥିଲେ କାଏଲ୍, ବେଲେ ଫ୍ରିଜ୍ ନଥିଲା ବେଲେ ହେଟା ଆମର୍ ନିନି ଆନିକରି ହେଟା ଖାଉଛି। ଆଉ ଇଟା ଦେଖୁନ୍, ମୁଇଁ ଇଟା ଖଟାର, କରଡି ଖଟାର ହେଟା କର୍ମି ବୋଲିକରି ସିଆଡ଼େ ଇଟା ପୁଟଲ୍ ଆର୍ ଆଲୁର ମୁଇଁ ସନ୍ତଲା କରିଦେଲିନ, ଆର୍ ଦାଏଲ୍ ହେଟା ସିଝି ଗଲାନ। ଆଉର୍ ଇଆଡ଼େ ତାପରେ ମୁଇଁ କରଡି ଆଉର୍ ପାତଲଘଣ୍ଟାର ଖଟା ଟିକେ କର୍ମି। ଆର୍ ଏଜ୍ ହେନ୍ଥେ ସବୁ ଲେଟ୍ ହେଇଗଲାନ। ଆର୍ କେନ ଟିକେ ଏତ୍କା କବାର୍ ଯଦି କେନ୍ ଦିନ ହେଇଗଲେ ଦେଖିବେ ବହୁତ ଲେଟ୍ ହେଇଯାଏସି। ବେଲେ ଇଟା ଦେଖୁନ୍, ତାପରେ ମୁଇଁ ତେଲ୍, ସୁର୍ସୋ, ମିର୍ଚା ହେଟା ଦେଇଦେଲି, କରଡିକେ ଟିକେ ଭାଜି କରି ତାପରେ ପାତଲଘଣ୍ଟା ଦେଇଦେମି, ନୁନ୍ ଟିକେ ଦେଇକରି ସେଟା ତାପରେ କରଡି ଖଟା ହେଇଗଲା। ଆର୍ ଦାଏଲ୍‌କେ ମୁଇଁ ନୁହେ ପରଝେତେ। ତାପରେ ଇ ସବୁ ହେଇସାରିଲେ, ଇଆଡ଼ୁ ତ ଭାତ୍ ଫୁଲି ହେଇଯାଇଛେ, ଆର୍ ତାପରେ ଇଟା ସବୁ ହେଇସାରିଲେ ମୁଇଁ ଦାଏଲ୍‌କେ ହେଟା ପରଝି ଦେମି। ଆର୍ ତାପରେ ଆମେ ଖୁଆ ପିଆ କର୍ମୁ। ଆର୍ ଆମର୍ ଆଜ୍ଞା ହେ କବାର୍ ସାରିଲେ କି ତାପରେ ହେଟା ସାଇଡ୍ ଆଡ଼କେ ଯାଉଛେଁ ବେଲେ ଆର୍ ଗଲେ ସେ ବେଲାକେ ତ ନାଇଁ ଖାନ୍। ବେଲେ ଆମର୍ ହେଟା ଖୁଆ ପିଆ କର୍ମୁ। ଆର୍ ଇଟା ଦେଖୁନ୍, ଖଟା ମୁଇଁ ହେଟା କରିଦଉଛେଁ। ଆଉର୍ ଇଟା ଦେଖୁନ୍, ମୁଇଁ ହେଟା ରନ୍ଧା ବଢ଼ା ସରଲା କି ମୁଇଁ କପଡ଼ା କାଚିଥିଲି ବେଲେ ହେଟା ବାଥରୁମ୍‌ରେ ପାଏନ୍ ନି ଝୁରୁଥିଲା ବେଲେ ଇଟା ଆନିକରି ମୁଇଁ ଶୁଖେଇ ଦଉଛେଁ। ଆର୍ ଶୁଖେଇ ସାରଲା ପରେ ତାପରେ ହେଟା ମୁଇଁ ଛୁଆମାନଙ୍କର୍ ଲାଗି ହେଟା ବାଢ଼ି ଦେମି। ଆର୍ ମତେ ଭୋକ୍ ନୁହେଁ କରେ ଯେ ଆଜ୍ ମୁଇଁ ଟିକେ ପଛେ ଖାଏମି ବେଲେ, ଆର୍ ସେମାନଙ୍କର୍ ଲାଗି ଇଟା ବାଢ଼ି ଦଉଛେଁ, ଖାଏବେ। ଆର୍ ଯେନ୍ ଆଚାର୍, ଆମ୍ ଆଚାର୍ ଯେନ୍ ବନେଇଥିଲି, ସେଟା ଆମର୍ ବଡ଼ ନିନିର ବହୁତ ପସନ୍ଦ ବେଲେ ତାର୍ ଲାଗି ଫିର୍ ସେଟା ଆମ୍ ଆଚାର୍ ହେଟା ବାଢ଼ି ଦଉଛେଁ। ଦାଏଲ୍, ଖଟା ଆଉର୍ ଆଲୁ ପୁଟଲ୍ ସନ୍ତଲା ଆର୍ ଆଚାର୍। ଆର୍ ମତେ ଆଚାର୍ ଆମୁଲ୍ ତେତେଲ୍ ଇଟା ମାନେ ଟିକେ ଭଲ୍ ନାଇଁ ଲାଗି। ମୁଇଁ ଲେମ୍ବୁ ଖାଏସିଁ କି ପାତଲ୍ଘଣ୍ଟା ଖାଏସିଁ। ଆଉର୍ ମତେ ଆଚାର୍ ଉଚରି ଟିକେ ଭଲ୍ ନାଇଁ ଲାଗେ। ଛୁଆମାନଙ୍କର୍ ଲାଗି ପସନ୍ଦ କରସନ୍ ବୋଲି ଏଟା ତାର୍ ମାନେ ଆଚାର୍ ରଖିଛେଁ। ଆର୍ ଫ୍ରିଜ୍ ନ ରଖଲେ ବହୁତ ଦିନ ପଲେଇ ଯାଏସି। ଆର୍ ଭଲ୍ ଲାଗୁଛେ ବୋଲି ବୋଲୁଥିଲେ। ଆର୍ ହେଟା ଦେଖୁନ୍, ମୁଇଁ ବାଢ଼ି ବୁଢ଼ା ଦେଲି ଏଟା। ଆର୍ ମତେ ଭୋକ୍ ନାଇଁ କରୁଥାଏଁ ବୋଲି ଛୁଆମାନଙ୍କର୍ ଲାଗି ଇଟା ବାଢ଼ି ଦଉଛେଁ ଯେ ସେ ଆମର୍ ସାନ୍ ନିନି ବୋଲଛେ, "ହେତ୍କି ଦିଅ, ହେତ୍କି ଦିଅ, ଜହ ହେଇଯାଉଛେ" ବୋଲଛେ। ଆର୍ ତାର୍ ହେଟା ଗୀତ ଗାଉଛି, ମଜା ମସ୍ତି କରୁଛି। ଆର୍ ଇଟା ଛୁଟି ହେଇଛେ ଯେ ତ ଖୁବ୍ आप कुछ भी बोलो, ये नहीं सुनने वाला। ଖାଲି ମୋବାଇଲ, ମଜା ମସ୍ତି ଇଥି ଚାଲିଛେ। मैं नहीं खाऊंगी। मैं खाएगा नहीं साला। ଆଉ ଏଟା ଦେଖୁନ୍, ଦୁହି ଛୁଆ କଲେ ଏଟା ବାଢ଼ି ବୁଢ଼ା ଦେଲି। ଆର୍ ଖାଇବାରଟା ଦେଖଲେ ତାହାକୁ ଲାଇ ଲାଗ୍ସି, ଆର୍ ନାଇଁ ଦେଖେଇନେ। अरे, तुम्हारी खोपड़ी में भेजा है कि भजिया? ଖାସ୍ କରି ଆମର୍ ବଡ଼୍ ନିନିକେ ଜହ ଲାଇ ଲାଗ୍ସି। किधर है? किधर है? ବେଲେ ସେ ଗଲେ ତାର୍ ପଲଟିଆ ହେବାନି, ସାନ୍ଟା ଗଲେ। नहीं, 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 देखा, पूरा देखा। ବେଲେ ହେଥିର୍ ଲାଗି। ଆର୍ ଇଟା ଦେଖୁନ୍, ଆଜ୍ ଛୋଟ୍ଟେ ଭିଡିଓ ଥିଲା, ଫେର୍ ଗୁଟେ ନେକ୍ସଟ ଭିଡିଓରେ ଦେଖା ହେମା। ରହେଲି, ଜୁହାର୍, ଜୟ ମା ଚରଦାଇ।